ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲରେ ଅଛୁଁ। ତ ଜଷ୍ଟ ଦେଖୁନ୍, ଇଟା ସୂର୍ଯ୍ୟ ମହାପ୍ରଭୁ କେନ୍ତି ଉଦୟ ହେଲେନ ଯେ। ଆଉ ମୁଇଁ ବି ଉଠି ଗଲିନ ଆଜି ଜଲ୍ଦି, ଆଜି 5:30ରୁ ଉଠିଲିନ। ତ ଇଟା ଆୟାନ ବାପା ଲାଗି ଟିକେ ଚାହା ବନେଇ ଦଉଛେଁ, ଲାଲି ଚାହା, ଯେନ୍ତା କି ସେମାନଙ୍କୁ ପୁରା ଥଣ୍ଡା ହେଇଛେ ଜୋର ବଇଲେ ଇଟା ଟିକେ ତାକର୍ ଲାଗି ଆଗ ଚାହା ବନେଇ ଦଉଛେଁ। ଆଉ ଇଟା ବିରି ବାଟିକି ରଖିଛେଁ, ବରା କରବି, ବିରି ବରା। ତ ଇଟା ବାଟିକି ରଖିଲିନ, ଆଉ ଇଟା ଚାହା ବନେଇ ସାରଲେ ଖାଲି ଘର ଦୁଆର ଟିକେ ପୁଛବାର ବାକି ଅଛେ। ବନ୍ଧା ଚତରା ସଇଲାନ, ଖାଲି ଘର ଦୁଆର ଟିକେ ପୁଛବି ଆଉ ଗାଧା ଗୁଧି କରବି। ତ ଆଗ ସେମାନଙ୍କୁ ଇଟା ଚାହା ଦେଇଦେସି। ତ ଦେଖୁନ୍ ସାଙ୍ଗମାନେ, ହେଟା ଆୟାନ ବାପାକୁ ଚାହା ଦେଇ ସାରଲି, ଆଉ ଇଟା ମୁଇଁ ବରା କରିଦଉଛେ ଆଘ, କାହିଁକି ନା ସେମାନେ ଖାଇକିରି ଯିବେ ଡ୍ୟୁଟି। ତାରପରେ ମୁଇଁ ଗଧା ପଧା କରୁଥିବି ନ ସୁସ୍ତା ଏତକର୍, କାଇଁ ଏତେ ତରାବୁରା ପଡ଼ିଛେ, ହେତୁନୁ ତାକର୍ ଆଘ କରିଦେସି। ଆର୍ ମୁଇଁ ଏତକର୍ ମୋର୍ ବରାବୁରି କରବି, ସରି, ଗଧା ଗୁଧି କରବି। ତ ଇଟା ଦେଖୁନ୍, ବରାରେ ପକାବାର୍ ଲାଗି ନେଇଯାଇଛେଁ ପିଆଜ, କଞ୍ଚା ଲଙ୍କା, ଅଦା, ଧନିଆ ପତ୍ର, ମିର୍ସିଙ୍ଗା ପତ୍ର କିନି। ଇଟା ସେ ତଲେ ଆମର୍ ସେ ଯେନ୍ ଗଛଟେ ଥିଲା, ସେଥିରେ କିନି ମାନେ କଷି କଷି ହଉଛେ ଆର୍ ପୁକ ଖାଇ ଦଉଛେ କି କାଣା ଯେ କିନି, ନାଇଁ ହେତେ ହେବାକ ବୋଇଲେ କିନି, ହେତୁକୁନୁ ମିର୍ସିଙ୍ଗା ପତ୍ର ନାଇଁ ଆନବାକ। ତ ବୋଇଲେ ମିର୍ସିଙ୍ଗା ପତ୍ର ହେତୁକୁ ନାଇଁ ପକେଇ, ନାଇହେଲେ ମିର୍ସିଙ୍ଗା ପତ୍ର ବି ପକେଇ ପାରବେ, ବହୁତ ଟେଷ୍ଟ ଲାଗ୍ସି। ଆଉ ଜିରା ଟିକେ ପକେଇଦେବେ, ଜୁଆନି ଟିକେ ବି ପକେଇଦେବେ ବୋଇଲେ କିନି ଭଲ୍ ଲାଗ୍ସି। ଆଉ ହେଟା ସୁଢ଼ା ଟିକେ ବି ପକେଇ ଦେଇଛେଁ, ଆଉ ବେଶୀ ବିରି ଦେଇଛେଁ ନା, ବିରି ଆଉ ଚାଉଲ, ଅରୁଆଟା ଏଇଟା ମୁଇଁ ପକେଇଛେଁ, ଉଷୁନା ନାଇଁ ଦେସି ମୁଇଁ। ଉଷୁନାଟା କାଣା ନା ଗ୍ରାଇଣ୍ଡରରେ ପେସାବାର୍ ଲାଗି ଟିକେ ମୁସ୍କିଲ୍ ହେସି ତ। ତ ହେଥିର୍ଗୁନୁ ଅରୁଆ ଗୁଟେ ଗିନା ଚାଉଲ ଦେଇଥିଲି ଆଉ ବିରି ଏନ୍ତେ ତିନ୍ ଗିନା ପୁରା ଦେଇଥିଲି। ତ ବହୁତ ମସ୍ତ ଲାଗ୍ସି ପୁରା ଆଜି ବିରି ବରାଟା। ବାକି ଏତ୍କି କି ମୋର୍ ଯେନ୍ ଦୁକାନ ଭଲିଆ ସେପ୍ଟା ନାଇଁ ହୁଏ, ମୁଇଁ ବରା ମିତନ୍ ମୋର୍ ହେସି। ତ ମୁଇଁ ହେଥିର୍ଗୁନୁ ଯେନ୍ତି ହେସି ହେନ୍ତି କରସି, ବାକି ଟେଷ୍ଟ ଆଇବାର କଥା, ହଁ କି ନି କହ? ତ ଏଇଟା ଦେଖୁନ୍, ମୋର୍ ବରା ରେଡ଼ି ହେଇଗଲାନ। ଦେଖୁନ୍, ଏଇଟା କରିଦଉଛେ। ତାର୍ପରେ ହେଟା କରିକୁରା ସାରଲେ କିନି, ଆୟାନ ବାପା ଘରକୁ ଦେବି, ଖାଇବା ପିଇବା ଲାଗି ଦେଇ ଦୁଆ ଦେବି। ସେମାନେ ତାକର ଗଲେ ଏତକର୍ ମୁଇଁ ସୁସ୍ତା ପତର ଗାଧବି ବଲୁନ୍ ତ। ହେଲେ ତ ଯେନ୍ ଦିନ ଜଲ୍ଦି ଉଠ୍ସି ତ ଫାଷ୍ଟ ଆଗ ଗାଧି ଗୁଧା ଦେସି। ମୁଇଁ ପ୍ରାୟ କିନି ଆଗ ଗାଧସି ଆଉ ପଛେ ରନ୍ଧା ଘରକୁ ଆସିକି ଯାଁ ଯାଁ ହେଲେ କରାକରି କରସି ବଲୁନ୍ ତ। ମୁଇଁ ହେନ୍ତି ଆଘ ନାଇଁ ରାନ୍ଧା, ମତେ ଭଲ୍ ନାଇଁ ଲାଗେ। ତ ଇମାନେ ଆଜି ଜଲ୍ଦି ଯିବାର ଥିଲା କିନି ବଇଲେ ତ ବାଧ୍ୟ ହେଇକରି ମତେ କରବାକ ପଡୁଛେ। ଆଉ କରିଦେଲେ ସେମାନେ ଯିବେ ଖାଇ ଖୁଆକିରି। ଆଉ ସେମାନେ ବି କହିସନ୍, ତମେ ଆଗ ଟିଫିନ୍ ପତ୍ର ବନେଇଦେବ, ତମର ଏତକ ସୁସ୍ତା ଆମେ ଗଲା ପରେ ଗାଧା ଗୁଧି କରୁଥିବ ବସନ୍। ତ ହେଥିର୍ ଗୁନୁ ଆଗ ଏଇଟା କରିଦେସି ଆଉ ମୁଇଁ ସୁସ୍ତା ଗାଧବି ବଇଲେ। ତ ଦେଖୁନ୍, ଏଇଟା ମୋର ବରା ପୁରା ସାଙ୍ଗେ ସାଙ୍ଗେ ସକାଲୁ ଦେଖୁନ୍ ବାଟିଲି। ଯଦି କାଲି ରାତିରୁ ବାଟିକି ବି ରଖିଥିତି କିନି ଆହୁରି ମସ୍ତ ହେଇଥିତା, ହେଲେ ବି ବହୁତ ବଢ଼ିଆ ଲାଗୁଥିଲା ଆମର ବିରି ବରା। ତ ମୋର୍ ପୁଅକୁ ଦେଇଛେଁ ଖାଇବା ଲାଗି, ତ ଚାଲୁନ୍ ପଚରାମା। ତ ଆମର୍ ଆୟାନକେ ପଚରାମା କେନ୍ତା ଲାଗୁଛେ ଯେ ବରା। ବାବୁ, ବରା ନୁହେଁ ଖାଉଥାଲି, କେନ୍ତା ଲାଗୁଛେ ବରା? କାଣା ଦେବି? ସେଟା ଚଟନି, ପୁରା ଲଙ୍କା ଚଟନି। ଏ ବାବୁ, କେନ୍ତା ଲାଗୁଛେ ଟିକେ କହିଦେ ଧନ। ଭଲ୍ ଲାଗୁଛେ? ତୁଇ କେବେ ଖାଇଲୁ ନ? ଖା ତ, ଖାଇକି ଗୁଟେ ଦେ କହ ତ। ହଁ, ଖା। ମିନିମମ୍ 6 ଘଣ୍ଟା। ମିନିମମ୍ 6 ଘଣ୍ଟା। ମିନିମମ୍ 6 ଘଣ୍ଟା। ଭଲ୍, ଆଁ? ଭଲ୍ ଲାଗୁଛେ? କହ ବୋଲଛେ ମତେ ଭଲ୍। ତ ଯାଉଛେ ସାଙ୍ଗମାନେ, ମୁଇଁ ସେନା ଟିକେ ଗାଧି ଦେବି। ଆଉ ଆୟାନ ବାପା ବି ଖାଇକରି ଗଲେନ, ଏଇଟା ବାବୁକେ ବି ଏଇଟା ଦେଇ ଦେଇଛେଁ। ତାହାକେ ଆଗ ଚକୋଲେଟ୍ କରିଦେଲି, ସେ ଖାଇଲା, ହେତେବେଲୁ ସେ ବରାକେ ଧରିକିରି ବଇଛେ, ନା ହେଲେ ଖାଇ ସାରତାନ। ତ ଯାଉଛେ ମୁଇଁ ଗାଧି ଯିବି। ଟିଭି ଦେଖି ଦେଖି ସେ ଦେଖୁଛେ, ଖାଉଛେ। ତ ମୁଇଁ ଯାଇସି ଫୁଲ ଯୁଡ଼ା ଯାଉଛେଁ ତୁଲି ଆନବି, ତାପରେ ଗାଧି ଯିବି। ଆର୍ ପଛେ ରନ୍ଧା ବଢ଼ା କରବି। ଆଜି ତ ରବିବାର, କାଁ କାଁ ହବା ଯେ କେଜାନେ। ତ ଦେଖୁନ୍, ଏଇଟା ସେ ବରା। ଆକ୍ଚୁଆଲି ନା ମତେ ଯେନ୍ ଦୁକାନ ମାନକୁ କରସନ୍ କିନି ହେନ୍ତା ଆକ୍ଚୁଆଲି ନାଇଁ ଆଇସି ମତେ। ଯେତେ ଚେଷ୍ଟା କଲେ ବି ହେନ୍ତା ନାଇଁ ଜାନସି, ତ ମୁଇଁ ଏନ୍ତି ଗୋଲ ଗୋଲ କରିଦେସି। ଯେନ୍ତା ସେପ୍ ହଉ ନାଇଁ ଯେ କାଁ ହେଲା, ଟେଷ୍ଟ ଲାଗବାର କଥା। ବାକି ସବୁ ପକା ହେଇକିରି କରାହେଇଛେ ତ ଭଲ୍ ଲାଗୁଛେ ବୋଲଥନ୍ ଆୟାନ ବାପା ବି। ସେମାନଙ୍କୁ ପସନ୍ଦ ଲାଗଲା ବୋଇଲେ ଏତକ ସମସ୍ତଙ୍କୁ ପସନ୍ଦ ଲାଗବା। ତ ଖରା ଦେଖୁନ୍ ଆଜି ପୁରା ଯେନ୍ତି କଲାନ ଯେ ପୁରା ନାଇଁ କହୁନ। ତ ଦେଖୁନ୍ ସାଙ୍ଗମାନେ, ଏଇଟା ମୋର ଗଧା ପଧା ସରିକି ନାସ୍ତା ପତର କଲି ମୁଇଁ। ଆଉ ଏଇଟା ରନ୍ଧା ବଢ଼ା ଏଇଟା ଆରମ୍ଭ କରିଦେଲିନ। ମୋର ଆକ୍ଚୁଆଲି ଭାତ ହେଇ ସାରିଲାନ, ଭାତ ହେଇ ସାରିଥିଲାନ। ଆଉ ମୁଇଁ ଆକ୍ଚୁଆଲି ଆୟାନ ବାପାକୁ କହିଥିଲି କି ଆଜି ତ ରବିବାର, ଯଦି ପୁରା ମାନେ ଜିଇଁଥିବା ମାଛ ପାଇବ ବୋଇଲେ ଆନବ ବୋଲିଥିଲି। ହେଲା, ବରଫ ଦିଆ ମାଛ ଟିକେ ଭଲ୍ ନାଇଁ ଲାଗ୍ସି କିନି କହ ତ? ତ ହେନ୍ତା ମାଛ ପାଇବ ବୋଇଲେ ଆନବ ବୋଲିଥିଲି, ସେ ମାଛ ନାଇଁ ଆନି। ଆଉ ମୁଇଁ କହିଥିଲି ମାଛ ଟିକେ ଆନବ ଆଉ ବାବୁ ଲାଗି ପନିର ଆନିଦେବ କହିଲି। ତ ସେ ଜିଲା ମାଛ କାଇଁ ସେ ନାଇଁ ପାଇଲେ ବଇଲେ କିନି ଇଟା ପନିର ଧରି ଆନିଥିଲେ। ତ ମୁଇଁ ଆଘ ସିଝେଇ ଦେଇଥିଲି ଭାତ ଓହ୍ଲେଇକରି କିନି, କୋବି ସିଝେଇ ଦେଇଥିଲି, ବନ୍ଧା କୋବି ରାନ୍ଧବାର୍ ଲାଗି। ତ ଯେହେତୁ ବି ସେମାନେ ପନିର ନେଇକି ଆସିଲେ କିନି, ମୁଇଁ ଭାବୁଥିଲି କି ବନ୍ଧାକୋବି ତରକାରୀ କରିଦେବି ଆଉ ମାଛ ଆଣିଲେ ରାନ୍ଧିବି ବୋଲି ଭାବୁଥିଲି ହେଲା। ତ ବାବୁର୍ ଲାଗି ଯେ ପନିର ଟିକେ ଖାଲି ଫ୍ରାଏ କରିଦେବି, ସେ ଖାଇବା ବୋଲିକିରି ଭାବୁଥିଲି। ତ ମାଛ ଯେହେତୁ ନାଇଁ ଆଣିଲେ କିନି, ବନ୍ଧାକୋବି ତ ସିଝେଇ ଦେଇଛେଁ, ତ ହେଥିରୁ ଗୁନୁ ପନିରରେ ପକେଇଦେବି, ସେଟା ଗୁଟେନେ ରାନ୍ଧିଦେବି ବନ୍ଧାକୋବି ଆଉ ପନିରଟା ବୋଇଲି, ଅଲଗା ଅଲଗା ନାଇଁ ରାନ୍ଧା, ହେଥିରେ ରାନ୍ଧିଦେବି। ଏନ୍ତି ତ ବି ବାବୁ ଖାଇସି ବୋଲି ମସଲା ପତର ହେତେ ନାଇଁ ଦେବାକ, ଲଙ୍କା ପତର କମ୍ ଦେଇକି ରନ୍ଧା ହେସି। ତ ହେଥିରେ ନ ପକେଇଦେବି, ଆର୍ ଅଲଗା ଅଲଗା କେତେ ରାନ୍ଧୁଥିବି ବୋଇଲେ, ଆର୍ ହେଟା ଇଏ କରିଦଉଛେ। ଇଟା ଦେଖୁନ୍, କାଲିର୍ କ୍ଷୀର, କାଲି 2 ଦିନର୍ କ୍ଷୀର ହେଟା, ତ ସେଟା ମୁଇଁ ଛେନା ଟିକେ ଛିଡ଼ାବି। ତ ଦେଖୁନ୍ ସାଙ୍ଗମାନେ, ଇଟା ମୋର୍ ତରକାରୀ ହେଇକରି ଇଟା କଲରା ଭଜା ଟିକେ ବସେଇ ଦେଇଛେ। ଆଉ ଆମ ଆସ ଖୁଆଇ ଦବ ଯେ, ଶୀତଲ ହେଲେ ସିନା ଖାଇବୁ। ଇଟା ଆମର୍ ପୁଅ ଟେଷ୍ଟ କରବାର୍ ଲାଗି ବସି ପଡଲାନ। ପୁରା ଶୀତଲ ହଉ ପୁଅ, ଶୀତଲ ହଉ। ତତି ଯାଉଛେ, ବାମ୍ଫ ବାହାରୁଛେ ଦେଖୁଛୁ, ବାମ୍ଫ ବାହାରି ଯାଉଛେ, ଶୀତଲ ହଉ। ତ ଖରା କରୁଥିଲା, ଆମେ ମେଘୁଆ ପାଗ କଲାନ। କପଡ଼ା ଲତା ଦୁଇ ଖଣ୍ଡ ରଖିଛେ, ପକାବି। ଭଲ୍ ଲାଗୁଛେ? କେନ୍ତା ଲାଗୁଛେ? ଏନ୍ତା ଟିକେ କରିଦେ, ଏନ୍ତା ଟିକେ କରିଦେ। କରିଦେ। ଦେ। ପନିର ହଉଛେ ତାର ପୁରା ଫେଭରାଇଟ୍ ନା ପୁଅ? ଖା। ତ ଏଇଟା ଦେଖୁନ୍ ସାଙ୍ଗମାନେ, ଆୟାନକେ ହେଟା ଖୁଆଇ ଖୁଆ ଦେଲି ଆଉ ତାହାକେ ଶୁଆଲି ନ, ସେ ଶୁଇଲା ନ। ତ ତାପରେ ଏଇଟା ଯେନ୍ ଲକା ଆଚର ବନାବି ନାଇଁ ବୋଲୁଥିଲି, ଯେନ୍ ଗାଁରୁ ମୋର୍ ମା ଫଲ ପଠେଇ ଦେଇଥିଲା। ତ ଏଇଛିନକା ଏଇଟା କିନି ଯାଉଁ ଆଚର ବନାମା, ଲକା ଆଚର। ତ ଭିଡ଼ିଓରେ ପୁରା କଣ୍ଟିନ୍ୟୁ ରହୁନ୍ ଯେ ଜାନି ପାରବେ କେନ୍ତି କାଣା ବନାସି ଯେ ମୁଇଁ। ଏନ୍ତିଟା କିନି ଗାଁ ମାନକୁ ପ୍ରାୟ ବନାସନ୍ ପୁରା, ଏନ୍ତା ମାସେ ତ ଫଲ ମିଲସି ନା, ତ ପୁରା ଫଲ ରସ ଚିପି ଦେବେ, ଲକା ପକେଇ ଦେବେ ସେଥିରେ। ଆଉ ସେ ଲକାରେ ହିଁ ଭାତ ଖାଇବ, ଏତେ ପୁରା ବଢ଼ିଆ ଲାଗ୍ସି କିନି, ବହୁତ ବଢ଼ିଆ ଲାଗ୍ସି ପୁରା। ଗାଁ ମାନକୁ ତ ବୁତଲ ମାନକୁ ଖାଲି ଓହ୍ଲେଇଥିବେ, ଖରାରେ ରଖିଥିବେ। ତ ଆଜି ସେଟା ବନାମା ଆମେ, ତ କେନ୍ତି କାଣା ଯେ ପୁରା ଭିଡ଼ିଓରେ ରହୁନ୍ ଯେ ଜାନି ପାରବେ। ତ ଏଇଟା ଦେଖୁନ୍, ମୁଇଁ ଆଗ କିନି ଫଲକେ ପୁରା ଧୁଇ ଧୁଆ ଦେଲି ହେଲା। ଆଉ ଏଇଟା କିନି ପୁରା ମିଠା ଫଲ କାଏଁ ସେ ପୁରା ଦେଖୁନ୍ ଲାଲ୍ ଲାଲ୍ ହେଇକି ପୁରା ପାଚିଛେ, ପୁରା ମିଠା ଲାଗୁଛେ ବି, ଏତେ ଖଟା ନାଇଁ ଲାଗ୍ବାକ। ତ ଦେଖୁନ୍, ଏଟା ମୁଇଁ ଏଟା ଧୁଇ ଧୁଆ କରି କିନି ଇଛେନକା ସବୁ ତାର୍ ରସ ଯାକ ପୁରା ଚିପି ଚିପି ବାହାର କରେଇଦେମା। ଆର୍ ପୁରା କେତନି କେତେ ରସ ବି ବାହାରୁଛେ ପୁରା, ମାନେ ଗୁଟେ ଗୁଟେ ଥିରୁ ରସ ନାଇଁ ବାହାରେ ହେତ୍କି, ତ ଏଥିରେ ପୁରା ଗଦେ ହେଇଯାଉଛେ ରସ ପୁରା। ତ ମୋର୍ ସେ ବୁତଲରେ ହିଁ ଧରେ ନାଇଁ, ତ ଦୁଇ ଜାଗାରେ ମତେ ରଖବାକ ପଡ଼ବା, କେତନି କେତେ ପୁରା ରସ ବାହାରୁଛେ। ତ ଇଛିନକା କିନି ଇଟା ପୁରା ସବୁ ଯାକ ଭଲସେ ଏଟା ରସ ଯାକ ଚିପି ଚିପି କିନି ସବୁ କାଟି କାଟି ଇଏ କରିଦେମା। ତାରପରେ ଏତକ ସେଥିରେ ମୁଜି ଯେନ୍ ଇଥିରେ ବାହାରବା କିନି, ସେ ମୁଜି ଯେନ୍ ବାହାରବା, ଇ ମୁଜି ଯାକ କିନି କଢ଼ା ହେବା ମେନ୍। ମୁଜି ରହିଲେ କିନି ଟିକେ କଷା ଲାଗ୍ବା। ତ ହେଥିର୍କୁନୁ ଇଟା ଚିପି ଚୁପା ସାରଲେ କିନି, ଛାନ୍ନିରେ କି କାଇଁଥିରେ ଟିକେ ଛାନି ଦେମା ବେଲେ ମୁଜି ଯାକ ତାର ଅଲଗେ ହେଇଯିବା ବେଲେ କିନି ଭଲ୍ ଲାଗ୍ବା। ନାହେଲେ ତ ଯଦି ମୁଜିଟା ରହିବା ଏଥିରେ କିନି କଷା ଲାଗ୍ବା, ତ ମୁଜିଟା ଫିର୍ କାଢ଼ବାକ ପଡ଼ବା। ତ ଇଟା ଦେଖୁନ୍ କେତେ ରସ ପୁରା ବାହାରୁଛେ ଯେ। ତ ଦେଖୁନ୍ ସାଙ୍ଗମାନେ, ଇଟା ସେ ଲକା ଯେନ୍ ପକାବି, ଲକା ଟିକେ ଛୋଟ୍ ଛୋଟ୍ ହେଇଯାଇଛେ, ଆହୁରି ଟିକେ ବଡ଼୍ ବଡ଼୍ ଲକା ହେଇଥିଲେ କିନି ଆହୁରି ଭଲ୍ ଲାଗିଥିତା। ତ ଇଛାଙ୍କା ଯାଉଛେଁ ଧୁଇକିରି କିନି ଇ ଢେଣ୍ଟି ଅଲଗାଇ ଦେମା। ଇଟା ଢେଣ୍ଟି ଅଲଗାଇକିରି ଟିକେ ଟିକେ ଜଷ୍ଟ କାଟି କାଟି ପକାମା। ତ ଆଗ ଇଟା ଲକାକ କିନି ଧୁଇ ଦେମା। ଆଗ କିନି ଇଟା ଧୁଇମା ଲକାକେ। ଆର୍ ଇଟା କାଚ ଡବାରେ କଲେ କିନି ବହୁତ ବଢ଼ିଆ ହେସି। ତ ମୋର୍ ପାଖେ କାଚ ଡବା ନାଇଁ ଥାଇ, ତ ଯେନ୍ କିଷାନ ଜାମ୍ ଯେନ୍ ନାଇଁ ଆଇସି, ତ ସେଟା ମୁଇଁ ଗୁଟେ ଡବାକ ଟ୍ରାନ୍ସଫର କରିଦେଲି, ଆଉ ସେଟା ଖାଲି କରିଦେଇଛେଁ, ସେ ଡବାରେ ରଖିବି। କିଷାନ ଜାମ୍ ଅଛେ ତାଲି ତ ଆହୁରୁ, ତ ସେଟା ଗୁଟେ ଇଏ ଡବାକ ରଖିଦେଲି, ଆଉ ସେଥିରେ ଇଟା କରବି। ବାଛବାକ ସେ ଲକା ପଡ଼ବା କାଏଁ ସେ ଯେନ୍ତା ହେଇଛେ। ବଢ଼ିଆ ଲାଗ୍ସି ପୁରା। ଇଟା ଖରାରେ ଦେଇଦେବ ବେଲେ କିନି 2 ଦିନରେ ପୁରା ସଢ଼ି ଯିବା। ଆଉ ଇଟା ଖରା ଦିନେ ଖାଇବ ଏତେ ଟେଷ୍ଟ କାଏଁ, ଓଫ୍ ଓଫ୍ ଓଫ୍, ବଢ଼ିଆ ଲାଗ୍ସି। ତ ଇଟା କିନି ଟିକେ ଧୁଇକିରି କିନି ଫିନ୍ ପାନିରେ, ପାନି ନାଇଁ ହେଇଥିବାର କଥା, ତ ଟିକେ ପୁଛି ଦେମା ଫିନ୍ କପଡ଼ାରେ। ତ ଇଟା ଛାନି ଦଉଁ। ଆୟାନ ବାପା ଆସ୍ଲେନ ତ ସେମାନଙ୍କୁ ଖାଇବାର୍ ଲାଗି ମୁଇଁ ଦେଇ ଦେଇଛେଁ। ଆଉ ଇଟା ମୁଇଁ କରି କୁରା ସାରବି ଆର୍ ମୁଇଁ ଖାଇବି। ଏନ୍ତିରେ ବି ହେଇଗଲାନ କେତେକା, 2 ବାଜିଗଲାନ। ବାସ୍। ତ ଇଟା ଦେଖୁନ୍, ଏତେ ରସ ବାହାରଲା। ତ ଇ ରସରୁ ଇ ମୁଜି ଯାକ କିନି ସବୁ କାଢ଼ମା। ଇ ମୁଜି ଯାକ ଥିଲେ କିନି କଷା ଲାଗ୍ସି। ତ ମୁଜି ଯାକ ସବୁ କାଢ଼ମା, ଛାନି ଦେବି ସେ ଡବାରେ। ଡବା ଟିକେ ଧୁଇଛାଁ ତ ବେଲେ ଶୁଖେଇ ଦେଇଛାଁ, ପାନି ଲାଗିଲେ ଇଏ ଲାଗ୍ବା ତ, ଏତେଗୁନ ଖରାରେ ତାହାକୁ ଟିକେ ଶୁଖେଇ ଦେଇଛାଁ। ଏଥିରେ ରଖିବି ତ, ଏଇଟା ଖରାରେ ଟିକେ ଶୁଖେଇ ଦେଇଛାଁ, ପାନି ପୁନା ଟିକେ ଯାଉ ବୋଲିକିରି। ତ ଇଛେନକା କିନି ଇ କପଡ଼ାରେ ଲକାକ ସବୁ ରୋକମା, ଆଉ ଇଟା ଏନ୍ତି ପୁଛମା। ତ ଦେଖୁନ୍, ପାନି ପୁରା ଇଏ ହେଇଗଲାନ। ଇଛେନକା ଢେଣ୍ଟି ଯାକ ଇଟା ଛିଡ଼ାମା ଏନ୍ତି। ଟିକେ ଛୋଟ୍ ଛୋଟ୍ ଲକା ହେଇଗଲା ତ, ବେଲେ ଟିକେ ଅଧରା ଲାଗ୍ବା ଏନ୍ତାଟା କର୍ବା। ଟିକେ ବଡ଼୍ ବଡ଼୍ ଲକା ହେଇଥିଲେ ବହୁତ୍ ବଢ଼ିଆ ହେଇଥିତା। ତ ଏନ୍ତି ଛଡ଼ାମା ଇଟା। ତ ଦେଖୁନ୍ ସାଙ୍ଗମାନେ, ଇଟା ମୁଇଁ ଢେଣ୍ଟି ଅଲଗେଇ ଦେଇଛେଁ। ଆଉ ଏତ୍କି ହିଁ ପକାବି, ଆଉ ହେଟା ଅଧା ଛୋଟ୍ ଛୋଟ୍ ଅଛେ ତ ବେଲେ ନାଇଁ ହେଟା ପକା। ଆଉ ଯେତେ କମ୍ ପକାଇ ପକାଇ ଯିବେ, ସରିତେଲ୍ ଗଲେ ପକାଇତେଲ୍ ଯିବେ। ତ ହେଥିର୍ ଗୁନୁ ଏତ୍କି ପକାଇଥିସି ଫାଷ୍ଟ। ତ ଇଛେନକା ଇଟା କିନି ଟିକେ ଟିକେ ଇଟା ଚକୁରେ କାଟମା। ତ ଦେଖୁନ୍, ଇଛେନକା କିନି ମୁଜିକୁ ଇଟା ଛାନିଦେମା। ମୁଜି ଯାକ ଦେଲେ କିନି କଷା ଲାଗ୍ବା, ତ ହେଥିର୍ ଗୁନୁ ମୁଜି ନାଇଁ ଦଉଁ, ଖାଲି ରସ ହିଁ ପକାମା। ଇଟା ନାଇଁ ଦଉଁ, ଖାଲି ରସ ହିଁ ଦେମା। ହେତ୍କି ହେବା କେଁ? ଆଉ ଟିକେ ନେଇ। ହଁ, ଏଠି ପଲେଇ ଆଉଛି। ତ ଇଟା ଅଲଗେଇ ଦେମା, ଇଟା ନାଇଁ ଦଉଁ। ତ ଆଉ ଟିକେ ଦେ। କପଡ଼ାରେ ଚିପି ଦେବ ହେଟା। କପଡ଼ାରେ ଟିକେ ଚିପି ଦେଲେ ହେବା ନାଇଁ କାଁ? ୟା ତ ମେନ୍ ଜିନିଷ ମାର୍ ରହିଯାଉଛେ ନାଇଁ କାଁ? ଆରେ ଅଧା ବାହାରବା। କି ଖାଲି ମୁଜି ଅଲଗେଇ ଦେଲେ, ବାଛି ବାଛି ଦେଇଦେଲେ ହେତା ନାଇଁ କାଁ? ହଁ। ମୁଜି କେତେ ବାଛବ ହେତ୍କିଟେ? ଇଟାକୁ ଲକାକୁ କିନି ଟିକେ ଟିକେ ଜଷ୍ଟ, ଟିକେ ଟିକେ ଜଷ୍ଟ କରି ଖାଲି ଏନ୍ତି ଚିରି ଦେମା। ଏନ୍ତି ଜଷ୍ଟ ଟିକେ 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 ଏନ୍ତି ଚିରି ଦେମା, ଯେନ୍ଟା କି ରସଟା ପୁରା ଭିତରକେ ଯିବା। ତ ଦେଖୁନ୍ ସାଙ୍ଗମାନେ, ପୁରା ଡବେ ରସ ପୁରା ହେଇଗଲା। ଆଉ ଲାଷ୍ଟରେ ଯେନ୍ ନାଇଁ ବଲଲା, ଛାନି ସାଇଲି ଯେନ୍, ଆର୍ ଫିରେ ଇଥିରେ ଇ ଛାନଲି ନା କିନି, ଆର୍ ଟିକେ ଏଟା ରେନ୍ଥି ଦେଲି। ଦେଖୁନ୍, ଏଇଟା କେତେ ବହଲିଆ ପୁରା ବାହାରଲା ଯେ। ତ ଇଟା ବି ଦେଇଦେମା ଇଥିରେ। ଏ ବା, ପୁରା ଫୁଲ୍ ହେଇଗଲା। ଲକା କେନ୍ତି ପକାମା ବଇଲେ ଅଧା ଅଧା କରବାକୁ ପଡ଼ବା, କାହିଁ ଲାଗି ନା ସବୁ ନାଇଁ ଧରେ। ତ ଏତ୍କି ଉନା ରହେବା, ଏତ୍କି ଉନା ରହେବା ବଇଲେ ଲକାଟା ପେକ୍ ତ ହେବା ନା, ତ ହେଥିର୍ ଗୁନୁ। ଇଟା ଦେଖୁନ୍, ମୁଇଁ ଚିରି ଚିରି ଦେଇଛେଁ ଲକାକୁ ପୁରା। ଦେଖୁନ୍, ଇଟା ଚିରି ଚିରି ଦେଖୁନ୍ ଦେଇଛେଁ ଇଟା। ତ ଇଛେନକା ଇଥିରେ ପକାମା। ସବୁ ଲକାକ ଇଥିରେ ଦେମା। ତ ଇଥିରେ ଇଛେନକା ପକାମା କିନି, ଚିନି 2 ଚାମଚ ଦେମା, ବେଶୀ ନାଇଁ, ହଁ, ହେତ୍କି ଦେମା ଚିନି। କାଏଁ ଲାଗି ନା ଖଟା ବେଶୀ ଲାଗ୍ସି ନା, ତ ଖଟା ନାଇଁ ଲାଗ୍ବା ବୋଲି। ତ ତାପରେ ଦେମା ଏଥିରେ ଲୁଣ। ବାସ୍। ତାପରେ ଏଇଟା ଟିକେ ମୁଡ଼ି ଦେମା। ବାସ୍, ରେଡ଼ି ହେଇଗଲା। ଇସନୁ ଏଇଟା ଖାପିକିରି ଦେଖୁନ୍, ଏଇଟା ଖାପି ସାରଲି। ଇଛେନ୍ ଏଇଟା ଖରାରେ ରଖମା। ମୋର୍ ପୁଅ ଯେନେ ପହୁଞ୍ଚେଇ ନାଇଁ ପାରବା, ହେନେ ଦେଲେ ଯାଇକି, ନାହେଲେ ତ ସବୁ ସର୍ବନାଶ ହେଇଯିବା। ତ ଇନେ ଥାଉ, ଉପରେ ଥି ଥାଉ। ଆର୍ ଅଧା ଯେନ୍ ଇଟା ନାଇଁ ବଲିଛେ, ଇଟା ଇ କପ୍ରେ ଦେଇକି ମୁଇଁ ଲକା କେତେଟା ପକେଇକିରି ନାଇଁ କାଁ, ଇଟା ବି ଖରାରେ ରଖିଦେବି। ହଁ। ତ ଏଥିରେ ବି ଦେଇଦେମା ଲୁଣ, ଚିନି, ତ ଦେଖୁନ୍, ଇଟା ମଗ୍ରେ ବି ଅଧା ଦେଇଦେଲି କପ୍ରେ କିନି, ଇଟା ଆଘ ଖାଇଦେମା, ତାପରେ ସେଟା ଖାଇମା। ତ ଇଟା ଯାଉଁ ଖରାରେ ରଖିଦେମା ଦାବିକି ତାରି ଉପରେ କିନି, ତାରି ଏଥିରେ ଉପରେ ଗୋଟେ କଭରଟେ ଢାପି ଦେଇକିରି ଇଟା ଥୋଇଦେମା। ଇଟା ଏପଟେ ଥାଉ, ଇନେ ଥାଉ। ତ ଫାଇନାଲି ସାଙ୍ଗମାନେ, ମୋର୍ ଆଚାର ବନାବୁନି ସଇଲା। ତ ମୁଇଁ ଯାଏସି ଭାତ ଯୁଡ଼େ ଖାଇବି। ଏମିତିରେ ବି ଟାଇମ୍ ହେଇଗଲାନ, 2:30, 3 ବାଜିଯିବା। ତ ଯାଉଛେଁ ଭାତ ଯୁଡ଼େ ଖାଇବି ଆରୁ ୟାକୁ ହିଁ ସଙ୍କଲା ସଙ୍କଲି କରିବି। ତ ମୋର୍ ପୁଅ ବି ଉଠିଗଲାନ ଦେଖ। ତ ରହୁଛେ ସାଙ୍ଗମାନେ, ବାଏ ବାଏ।